ବେଟା ନାଇଁ ଢୁକେ ଯେ ବୋ, ଖାଇକେ ଖାଲି ମରଲ। ଆଉ ଭୁକରେ କେମିତି ଲାଗୁଛି? ଆଜି ରିମୁଣି ହାଟ ଯାଇଥିଲି, ମୋର ଜୀବନଟା ଖସଖସେଇଲାନି ଭୁକରେ। ଭାତ ନାଇଁ ତୁନ ନାଇଁ, ଇନା ରାନ୍ଧବି କାଟବି। ଏଗା କି ହାତୀ ଦାନ୍ତ ନା ବୋ କି? ହଁ, ଏଗା ହାତୀ ଦାନ୍ତର କନ୍ଦ ମୋର ଶାଶୁ ଦେଇଛନ୍। ଏଗା ରାଗରେ ନି ଦେଇଛନ୍ ବୁଢ଼େଇଲା ବେଳେ। ଏଗା ଛୁଇଁ ଦେବ କି ଆଉ କହିଲି ପରା ବେଳେ, ଛୁଇଁ ଦେବ କି ଆଉ କହିଲି ବେଳେ ଏଗା ଛୁଇଁ ଦେଇଛନ୍। ସେମାନେ ଯେନ୍ଟା ବୁଝିନି ସେଇଟା ଦେଲେ। ଜାନଲ? ଆଳୁ ବାଇଗଣ ସବୁ ରାନ୍ଧି କରି ଚଟପଟାଇ କରି ଖାଇବି। ଭୁକରେ ମୋର ମାକଡ଼ ହାଡ଼କା ଝଲକିଲାନି, କେମିତି ଲାଗୁଛି ତୁମକେ କେଜାଣି? ଘରେ ଅଛ ରକମ ଲାଗୁଛି ତ, ଫାଟଲ ଖରାରେ କେମିତି ବଂ ବଂ ମୁଇଁ ବୁଲଲି, ତୁମେ ଘରେ AC cooler ଦେଇକରି ରହିଲ, AC ତ 24 ଘଣ୍ଟା ଖାଇଲେ ବି ସେକା ଝଲକିଆ। ରାଉ ରାଉ ହେଲେ ଆଉ ନାଇଁ ଝଲକିଆ କୁହ? ଆଉ ଖାଲି ସବୁବେଳେ ଖାଲି ଆମକେ ଆଖିରେ ନାଇଁ ଦେଖୁଛ ପରା। ଠିକ୍ ହେଇଛି, ଯାହା ହେଇଛି ଠିକ୍। ନାଇଁ କରବ ବର ତୁମକେ ନାଇଁ। ଚୁମା ଦେମୁ, ରଙ୍ଗ ଦେଖବ ତ ତୁମକେ। ଦୁଇ ଗାଲରେ ଦେମୁ। ତୁଣ ଟିକେ ହେଲେ ଦେବ। ହଁ, ଦେବି, ଖାଇବେ ଦାନ୍ତ ଦାରି। ଦିନି ଗୁଟା ଭୁଙ୍ଗେଇ ଭୁଙ୍ଗେଇ ଶୋଇଲା ଶୋଇଲା, ନା ତୁଣ ଭାତ ରାନ୍ଧ, ତୁମେ ରାନ୍ଧବାର କଥା ନା ମୁଇଁ ରାନ୍ଧି ଦେବି? ତୁଣ ଟିକେ ଦେବ। ଏଇନା କହିଥା, ବୁଢ଼ୀ ହେବ ବେଳେ ମୁଇଁ ନାଇଁ କରିଦେବି। ହେଁ? ବୁଢ଼ୀ ହେବ ବେଳେ କରିଦେବି। ହଁ। ମୁଇଁ ହେଲିନି ବୁଢ଼ୀ, ମୁଇଁ ବୁଢ଼ୀ, ତୁଇ ତ ଆଗରେ ବୁଢ଼ୀ ହେବେଲୁ। ହେବି ହେଲେ ମୋକେ କରିଦେବ। ହଁ।